ଜୁହାର ମା ସମଲେଇ। ଇନଫୋଟ୍ୟୁବ୍ ସୋନପୁରୀ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ ଜନେଇ ଆରମ୍ଭ କରୁଛେଁ ମୁଇଁ ସଦାନନ୍ଦ ଦାସ। ତ ଆଜିର୍ ଗୁଟେ ନୂଆ କିସ୍ମର କବିତା ଆପଣମାନେ ଶୁନବାର୍‌କେ ପାଇବେ। ତାର୍ ପୂର୍ବରୁ ଭାଇମାନେ, ମୋର୍ ଇ ଚ୍ୟାନେଲ୍‌କେ ଆପଣମାନେ ସବସ୍କ୍ରାଇବ୍ କରୁନ୍, ମୋର୍ ଭିଡ଼ିଓକେ ଲାଇକ୍ କରୁନ୍, ଆର୍ ଇଟାକେ ସାଙ୍ଗସାଥି ଭିତରେ ଯେତ୍‌କି ପାରବେ ସେୟାର କରୁନ୍। ତ ଚାଲୁନ୍, ଆଜିର କବିତା ଶୁନମା। ତ କବିତାର ନାଁ ହଉଛେ କିଏ ଦାୟୀ। ଭାଇ ଓ ଭାଇ, ଇଥିର୍‌ଲାଗି କିଏ ଦାୟୀ? କଲବଲ ହେସି ଜୀବନଟା ଯେନ୍‌ଠାନେ, ଜୀବନ ଭିତରେ ଜୀବନ ନାଇଁ। ଭାଇ ଓ ଭାଇ, ଇଥିର୍‌ଲାଗି କିଏ ଦାୟୀ? ସ୍ୱାଧୀନ ଦେଶର ଛୁଆ ମୁଇଁ, ଛାତି ପିଟିକିରି ଦେସୁଁ କହି, ମାଟି ମା'ର ଗରବ ନେଇ। ଦେଶ ପରାଧୀନ ବେଲେ ଇତାଠାନୁ ଥିଲା ବନେ, ସ୍ୱାଧୀନତା ଗଲା କାହିଁ, ସ୍ୱାଧୀନତା ଗଲା କାହିଁ? ଗୁରା ରାଜ୍ ଠାନୁ ଆଉର୍ ବଢ଼ିକିରି, ଗୁରା ରାଜ୍ ଠାନୁ ଆଉର୍ ବଢ଼ିକିରି, ଦେଶ ହେଲା ପରପଞ୍ଚ ହେଇ, ଦେଶ ଗଲା ପରପଞ୍ଚ ହେଇ। ଭାଇ ଓ ଭାଇ, ଇଥିର୍‌ଲାଗି କିଏ ଦାୟୀ, ଇଥିର୍‌ଲାଗି କିଏ ଦାୟୀ? ଜାତିର୍ ପିତା ଆମର୍ ଭର୍ମି ଥିଲେ କେତେ, ବନିଯିବା ରାମ ରାଏଜ୍, ସଦ୍ ଅହିଂସାର୍ ଧର୍ସା ଚାଲବେ ସଭେ, କାହିଁ ଗଲା ସେଟା ଆଏଜ୍? ଗରିବ୍ ମାନକର୍ ମୁହୁଁ ଦେଖି, ନୀତି ବନବା ନାପି ଜୁଖି, ଯେନ୍ଥି ହେବେ ସଭେ ସୁଖୀ। ରାତିର୍ 12 ବଜି ବେଲେ ମାଏଝି ଟୁକେଲ୍ ବୀଜ୍ ରୁଡ଼େ, ବିନ୍ ଡରେ ଯିବେ ଏଖେଇ, ବିନ୍ ଡରେ ଯିବେ ଏଖେଇ। ସ୍ୱାଧୀନ ହେଲୁଁ ବୋଲି କହେମା ଯେଭେ ଯାଇ, ସ୍ୱାଧୀନ ହେଲୁଁ ବୋଲି କହେମା ତେଭେ ଯାଇ, ସେଦିନ ଆଏଲା ନାଇଁ, ସେଦିନ ଆଏଲା ନାଇଁ। ଭାଇ ଓ ଭାଇ, ଇଥିର୍‌ଲାଗି କିଏ ଦାୟୀ? ଆଘର୍ କାଲେ ମା ବହନେ ଲୁକୁଥିଲେ ଘରର୍ କନେ, ହାତେ ଲମ୍ବର୍ ଉହ୍ନା ଦେଇ ରହୁଥିଲେ କଲେ କଲେ। ଭାବୁଥିଲେ ଲାଜ୍ ନାରୀର୍ ଭୂଷଣ, ପାଇଥିଲେ ପଛେ ଗୁରୁତ୍ୱାକର୍ଷଣ। ଏଭଠାନୁ ଥିଲେ ବନେ, ଏଭଠାନୁ ଥିଲେ ବନେ। ଆଜିର୍ ଯେନ୍ତା ପିନ୍ଧନ୍ ଉଢ଼ନ୍, ହଇଗଲା ଚାଲ୍ ଚଲନ୍, ବାଡ଼୍ ବତା ନାଇଁ ଟୁଣେ, ବାଡ଼୍ ବତା ନାଇଁ ଟୁଣେ। ଇଣ୍ଟରନେଟ୍ ବଲେ ସୋସିଆଲ ମିଡ଼ିଆ ଥି, ଇଣ୍ଟରନେଟ୍ ବଲେ ସୋସିଆଲ ମିଡ଼ିଆ ଥି, ସଭେ ହୋଇଗଲେ ବାଇ। ଭାଇ ଓ ଭାଇ, ଇଥିର୍‌ଲାଗି କିଏ ଦାୟୀ, ଇଥିର୍‌ଲାଗି କିଏ ଦାୟୀ? ସମ୍ବିଧାନ ଯେନ୍‌ଟା ତିଆର୍ ହେଲା, ଫି ଦେସୁଁ ରଚେ କାଣା ଆଏଲା, ସାରା ଦୁନିଆନୁ ବଡ଼ଖା ହୋଇଗଲେ, କେତେ ଦୂର୍ ଇଟା କାମେ ଲାଗଲା? ବନୁଥିସି ନୀତି ବନେ ବନେ, କାମେ ନି ଲଗାନ୍ କିଏ ବି ଜନେ, କରି ଚାଲିଛନ୍ କେଚକେଚା, କରି ଚାଲିଛନ୍ କେଚକେଚା। ଲାଞ୍ଚ ଖୁଞ୍ଚ ଆର୍ ଭ୍ରଷ୍ଟାଚାର, ଦୁର୍ବଲିଆ ଦେଖି ଅତ୍ୟାଚାର, ଲାଞ୍ଚ ଖୁଞ୍ଚ ଆର୍ ଭ୍ରଷ୍ଟାଚାର, ଦୁର୍ବଲିଆ ଦେଖି ଅତ୍ୟାଚାର, କିହେ ବି ଅଛନ୍ ପରଛା, କିହେ ବି ଅଛନ୍ ପରଛା। ସ୍ୱାଧୀନ ଦେଶର୍ ବୋଲି କହେବାର୍ ଲାଗି, ସ୍ୱାଧୀନ ଦେଶର୍ ଲାଗି କହେବାର୍ ଲାଗି, ମୁଡ଼୍ ନାଇଁ ଯିବା ଲୁଇଁ, ମୁଡ଼୍ ନାଇଁ ଯିବା ଲୁଇଁ। ଭାଇ ଓ ଭାଇ, ଇଥିର୍‌ଲାଗି କିଏ ଦାୟୀ, ଇଥିର୍‌ଲାଗି କିଏ ଦାୟୀ? ସଖାଲ ପାଇଗଲେ ଖବର କାଗଜ ଉପରେ ଦେଖବ କେତେ କେତେ ମାମଲା। ଟିଭି ଖୁଲି ନେଲେ ହେଡ଼ଲାଇନ୍ ଦେଲେ କିଏ କେନୁ କେନ୍ଥି ମଲା। ଏନ୍ତା ଅଛେ କେଭେ ଦୁଇନ୍ ସୁଇନ୍, ଦୁଷ୍କର୍ମ ବଲାତ୍କାର ନାଇଁ ହୋଇ, କାଏଁ ଯେ ହଉଅଛେ ଏନ୍ତା, କାଏଁ ଯେ ହଉଅଛେ ଏନ୍ତା? କାର୍ ଭୁଲ୍ ଇଥି ବେଶୀ, ନାରୀ, ପ୍ରଶାସନ କି ଯେ ଘଟାସି? ସଭେ କରୁଁ ଇଟା ଚିନ୍ତା, ସଭେ କରୁଁ ଇଟା ଚିନ୍ତା, ସଭେ କରୁଁ ଇଟା ଚିନ୍ତା। ମନୁଷ୍ପନ୍ ଭାବ୍ ଯେନ୍ଟାକେ କହେସନ୍, ମନୁଷ୍ପନ୍ ଭାବ୍ ଯେନ୍ଟାକେ କହେସନ୍, କେନ୍‌କେ ଗଲା ଆଜିର୍ ପଲେଇ, କେନ୍‌କେ ଆଜିର୍ ଗଲା ପଲେଇ? ଭାଇ ହୋ ଭାଇ, ଇଥିର୍‌ଲାଗି କିଏ ଦାୟୀ, ଇଥିର୍‌ଲାଗି କିଏ ଦାୟୀ? ତ ଇଟା ଥିଲା ଆଜିର କବିତା। ତ ଇ କବିତାଟା ମୁଇଁ ଲେଖିଛେଁ ଗୁଟେ ଭାଇକର୍ ରିକ୍ୱେଷ୍ଟ ଅନୁସାରେ, ଯେନ୍ଟାକି ନାରୀ ନିର୍ଯାତନା ଲାଗି ଗୁଟେ କବିତା ଲେଖବାର୍ ଲାଗି ସେ ଅନୁରୋଧ କରିଥିଲେ। ତ ଭାଇମାନେ, ବହୁତ ବଢ଼ିଆ, ଏନ୍ତା କମେଣ୍ଟ ମାନେ ଆପଣମାନେ ଦଉନ୍, ଯେନ୍ଥିକି ମୁଇଁ ଆର୍ ଟିକେ ବଢ଼ିଆ କରି କବିତା ବନେଇ ପାରମି ଆର୍ ଆପଣମାନଙ୍କୁ ଶୁନେଇ ପାରମି। ତ ଭାଇମାନେ, ମୋର୍ ଇ ଚ୍ୟାନେଲ୍‌କେ ଆପଣମାନେ ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରିନ୍, ସବସ୍କ୍ରାଇବ୍ କରୁନ୍, ମୋର୍ ଭିଡ଼ିଓକେ ଲାଇକ୍ କରୁନ୍, ଆର୍ ଯେତ୍‌କି ପାରବେ ତାକେ ସେୟାର କରବାର୍ ଚେଷ୍ଟା କରୁନ୍। ତେବେ ଯାଇ ମୋର୍ ଇ ଚ୍ୟାନେଲ୍‌ଟା ଆହୁରି ଟିକେ ବରକସ୍ ହେଇପାରବା, ଆଉ ସମ୍ବଲପୁରୀ ଭାଷା ଉପରେ ଆମେ ଆର୍ ଟିକେ ବରକସ୍ କରିପାରମା ବୋଲି ମୁଇଁ ଆଶା କରୁଛେଁ। ତ ଆଜିର ଲାଗି ଏତ୍‌କି ରହୁଛେଁ।